Hello friend, welcome to my mini vlog. ତ ମୁଇଁ ରାୟପୁରର୍ ଇଟା ସେକେଣ୍ଡ ଦିନ। ତ ଚାଲ, ଆମର୍ ବିଲ୍ଡିଂର ବାହାରର୍ ଲୋକେସନ୍ ଦେଖଉଛେଁ, କେତେ ସୁନ୍ଦର। ତ ଦେଖ, ତ ଇଟା ପାର୍କ, ଆର୍ ଇନେ ଖେଲବାର୍ ଲାଗି ସବୁ ସୁବିଧା ଅଛେ, ଆର୍ ଇନେ ଗଛ୍ ପତର୍ ନୁ ସବୁ ଅଛେ। ତ ଇନେ ରାତି ସବୁ ଲୋକ୍ ଖେଲସନ୍। ତ ଏବେ ମୁଇଁ ଲାଟ୍ରିନ୍ କେ ଯାଉଛେଁ। ଇଟା କେନ୍ତା କରି ଝାଡ଼ା ବସଛନ୍ ଯେ ମୁଇଁ ଜାନି ନି ପାରବାର୍। ଇଟା କେନ୍ତା ସୁବିଧା ଅଛେ? କେନ୍ତା ଲୋକ୍ ଝାଡ଼ା ବସଛନ୍? ତ ଇଟା କାଣା ଦିଶୁଛେ? ଇଟା ଭଣା କାଏଁ? ଇ କାଏଁଟା? ଆର୍ ଇଟା କାଏଁଟା? ଇଟା ତ ବୁଝି ନି ହେବା କିଛି ବି ଇଟା। ଆମେ ଗାଁ ଗହଲି ଲୋକ୍, ଡୁଲି ଭଟାକେ ଝାଡ଼ା ଯିବା ଲୋକ୍। ଆମେ ଇନେ ବସି ଜାନୁନି କିଛି ନି। ଇଟା କେନ୍ତା କରି ପାନି ବାହାରୁଛେ ଯେ ଜାନି ବି ନି ହେବା, କିଛି ନି। ତ କେନ୍ତା କରି ଆମେ ଏବେ ଝାଡ଼ା ବସବି? ତ ଇଟା କାଏଁଟା? ଇଟା କାଏଁ ଜିନିଷ୍? ତ ଇଟା ମୁଇଁ ଜାନି ନି ପାରବା। ଇନେ କେନ୍ତା କରି ଏବେ ପାନି ଗାଧବି ମୁଇଁ? ଇଟା ତ କାଏଁଟା ଇଟା? ତ ଜାନି ବି ନି ହେବା ଦୋସ୍ତ, ତ ମୁଇଁ କେନ୍ତା କରି ପାନି ଗାଧବି ଏବେ? ଇଟା କାହାକେ ଚଲେ ମାଗମି? କିଛି ଜାନି ବି ନି ପାରବା ମୁଇଁ କାଏଁଟା ଯେ ଇଟା। ତ ଉପରଟା ଏଟା କାଏଁଟା ଲମିଛେ ଯେ? ତ ଜାନି ନି ପାରବା। ମୁଇଁ ତ ଫାର୍ଷ୍ଟ କରି ରାୟପୁରକେ ଆଇଛେଁ, ତ କେନ୍ତା କରି ଏବେ ପାନି ଗାଧବି, ତ ମୁଇଁ ବୁଝି ନି ପାରବା କିଛି।